ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଁ ରଶ୍ମି, ସ୍ୱାଗତ କରୁଛି ମୋ ଚ୍ୟାନେଲ୍ ରଶ୍ମି ଡେଲି ଲାଇଫ୍ରେ। ଆପଣମାନେ କେମିତି ଅଛନ୍ତି? ନିଶ୍ଚୟ ଭଲରେ ଥିବେ। ମୁଁ ମଧ୍ୟ ଭଲରେ ଅଛି, ମୋ ପରିବାର ବି ଭଲରେ ଅଛନ୍ତି। ଆଉ ଆପଣମାନେ ପ୍ଲିଜ୍ ମୋ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରୁନ୍, ପାଖରେ ଥିବା ବେଲ୍ ଆଇକନ୍କୁ ଦବେଇ ଦଉନ୍, ଯାହାଦ୍ୱାରା ମୁଇଁ ଯେନ୍ ସବୁ ନୂତନ ଭିଡ଼ିଓ ପଠାମି, ଆପଣମାନେ ସେଟା ଫାଷ୍ଟ ଦେଖିପାରିବେ। ଆଉ ଲାଇକ୍ଟେ ବି କରୁନ୍, ଆଉ ଆପଣମାନଙ୍କ ଫ୍ରେଣ୍ଡମାନଙ୍କ ଭିତରେ ସେୟାର କରୁନ୍। ପ୍ଲିଜ୍ ମତେ ଏତ୍କି ହେଲ୍ପ କରୁନ୍, ଯାହାଦ୍ୱାରା ମୁଇଁ ଆପଣମାନଙ୍କୁ ନୂଆ ନୂଆ ଭିଡ଼ିଓ ଦେଇପାରମି ଆଉ ଆପଣମାନେ ବି ଏନ୍ଜୟ କରିପାରବେ। ଆଉ କାଲ୍କେ ତ ଦୋଳ ପୂର୍ଣ୍ଣମୀ, ପହରଦିନ ହୋଲି। ମୁଇଁ ଭିଡ଼ିଓ ତ ଡେଲି ଛାଡ଼ି ନି ପାରୁଛେ, ଯେହେତୁ ଡ୍ୟୁଟିର ପ୍ରେସର ଅଛେ, ହସ୍ପିଟାଲ ଡ୍ୟୁଟି ମୋର। ରବିବାର ହଉ କି କୌଣସି ତିହାର ବାରରେ ବି ମୋର୍ ଛୁଟି ନେଇନ, ସେଥିର୍ଲାଗି ଭିଡ଼ିଓ ଦେଇ ବି ନି ପାରେ ମୁଇଁ ହୋଲି ଲାଗି। ସେଥିର୍ଲାଗି ଆପଣମାନଙ୍କୁ ହୋଲି, ଦୋଳ ପୂର୍ଣ୍ଣମୀର ବହୁତ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ସମସ୍ତେ ଭଲରେ ରୁହନ୍ତୁ, ହୋଲି ଖେଳନ୍ତୁ, ମଜା କରନ୍ତୁ, ମସ୍ତି କରନ୍ତୁ, କିନ୍ତୁ ସାବଧାନ ରୁହନ୍ତୁ। ବେଶୀ କରି ନିଜର ଛୋଟ ଛୋଟ ଛୁଆମାନଙ୍କୁ ବିଶେଷ କରି ଧ୍ୟାନ ଦିଅନ୍ତୁ, ଯେନ୍ତା କି ହୋଲିର ରଙ୍ଗ ଆଖି, ନାକ, କାନରେ ଯେନ୍ତା ସେମାନେ ପସେଇ ନେଇ ଦିଅନ୍, ସେଥିର୍ଲାଗି ସାବଧାନ ରୁହନ୍ତୁ ଆଉ ସମସ୍ତେ ଏନ୍ଜୟ କରନ୍ତୁ। ଆଉ ଆଜି ମୁଇଁ କାଣା କରମି, ଗୋଟେ ଆପଣମାନଙ୍କ ସହିତ ଗୋଟେ ମିଠାର ରେସିପି ସେୟାର କରମି, ଯେନ୍ଟା କି ହୋଲି ସ୍ପେଶାଲ ମିଠା ଗୁଟେ ଆଜି ବନାମି। ତିହାର ବାରନେ ମିଠା ଟିକେ ହେଲେ ଭଲ୍ ଲାଗ୍ସି। ସେଟା ହେଲା କଦଳୀ ମାଲପୁଆ। ଚାଲୁନ୍ ରୋଷେଇ ଘରକେ ଯିମା ଆଉ ସେଇ ରେସିପିଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ଇଟା ଦେଖୁନ୍, ମୁଇଁ 2 କପ୍ ମଇଦା ନେଇଥିନି ଛୋଟ କପ୍ରେ, ଆଉ ସେଟାକେ ପାଣି ଦେଇକରି ଭଲ୍ ଭାବେ ଘୋଳ ବନେଇ ଦେଇଥିନି, ଆରୁ 1 ଘଣ୍ଟା ତାହାକେ ଛାଡ଼ି ଦେଇଥିନି। ଭଲ୍ ଭାବେ ଇଟାକେ ଗୋଳେଇ ଦେବେ। ତାପରେ ଇନ ମୁଇଁ ଦୁଇଟା କଦଳୀକେ ଚିଟକିକିନା ପକେଇଦେମି। ଏଟାକେ ଭଲ୍ ଭାବେ ଚକଟି ଦେବେ, ଯେନ୍ତା ଗୁଳା ଗୁଳି ନି ରହେବା। ହାତେ ଚକଟି ଦେଲେ ଭଲ୍ ହେସି। ଗୁଳା ରହିଗଲେ ଇଟା ଭଲ୍ ନି ଆସେ, ହେଥିର୍ଲାଗି ଭଲ୍ ଭାବେ ପୁରା କଦଳୀକେ ମଇଦା ସାଙ୍ଗେ ଚଟକି ଦେମା। ଇଟା ଦେଖୁନ୍, ଆଉ ଟିକେ ପାଣି ଦେଇ ଦଉଛେଁ, ବହଳିଆ ହେଇଯାଇଛେ ବେଶୀ ଯେ, ବେଶୀ ବହଳିଆ ହେଇଯାଇଥିଲା ଯେ ପାଣି ଟିକେ ଦେଇଦେମି। ଭଲ୍ ଭାବେ ଗୋଳେଇ ଦେମା। ଇନ ପାନମୋହରି ଟିକେ ପକେଇଦେମା। ଆଉ ଇଲାଇଚିକେ ଟିକେ ଗୁଣ୍ଡ କରି ପକେଇଦେମା। ଇନ ଖାଇବା ସୋଡ଼ା ଟିକେ ପକେଇଦେମା, ବେଶୀ ନାଇଁ, ଟିକେ ନ ଜଷ୍ଟ ପକାମା, ଗୁଟେ ପିଞ୍ଚ ବାଗୁ। ମାଲପୁଆଟା ଇଟା ମିଠା ରେସିପି, ହେଥିର୍ଲାଗି ଜଷ୍ଟ ଟିକେ ଲୁଣ ଦେମା। ଭଲ୍ ଭାବେ ଗୋଳେଇ ଦେମା। ତାପରେ ଏଟାକେ ଛାଡ଼ିଦେମା। ଏବେ ଆମେ ଏଇଟା ମାଲପୁଆ ଲାଗି ଶିରା ବନାମା। ଏଇଟା ଦେଖୁନ୍, ଶିରା ବନାବାର୍ ଲାଗି ଚିନି ଦେମା ବନ୍ଦ କର, ବନ୍ଦ କର। ଚିନି 2 କପ୍ ଦେଇଦେନି ଶିରା ବନାବାର୍ ଲାଗି। ତାପରେ ପାଣି ଦେମା। ପାଣି ଦେଇଦେମା ଆର୍ ଶିରା ବନାମା। ଏଟାକେ ଫୁଟବାକେ ଛାଡ଼ିଦେମା ଟିକେ। ଇଆଡ଼େ ଆମର୍ ଶିରା ହଉଛେ, ଇଆଡ଼େ ପୁଆକେ ଛାନିଦେମା। କଡ଼େଇ ବସେଇଦେମି। ଇଟା ଯେନ୍ତା ବହଳିଆ ହେବା, ସେତେବେଲେ ତକ୍ ଇଟାକେ ଫୁଟାମା। ଆଉ ଇନ ଟିକେ ଫ୍ଲେଭର୍ ଆସ୍ବା ବୋଲି ଲବଙ୍ଗକେ ଟିକେ ଗୁଣ୍ଡ କରି ପକେଇଦେମା। ଇଟା ଫ୍ଲେଭର୍ ଟିକେ ଆସ୍ବା, ଇଟା ବାସ୍ନା ବି ଭଲ୍ ଦେବା। ଇଟା ଆମର୍ କଡ଼େଇ ଗରମ ହେଇଗଲା, ତେଲ୍ ପକାମା। ତେଲ୍‌କେ ଗରମ ହେବାର୍ ଲାଗି ଛାଡ଼ିଦେମା। ଦେଖୁନ୍, ମୋର୍ ତେଲ ଗରମ ହେଇଯାଇଛେ। ଏବେ ମାଲପୁଆକେ ଛାନିଦେମା। ହେନ୍ତା ଗୁଟେ ଗୁଟେ ଡୁଆ କରି ପକାମା। ଯେହେତୁ ମୋର୍ କଡ଼େଇ ସାନ୍‌ଟା, ହେଥିର୍ଲାଗି ମାନେ ଦୁଇଟା ବି ନେଇ ହୁଏ, ଦୁଇଟା ପକେଇଦେଲେ ଲାଗିଯିବା, ହେଥିର୍ଲାଗି ଗୁଟେ ଗୁଟେ ମୁଇଁ ଛାନ୍‌ମି। ଦେଖୁନ୍, କେତେ ସୁନ୍ଦର ସେ ହଉଛେ ଏଇଟା। ଏଇଟା ବି ଗୋଲ୍ଡେନ୍ କଲର୍ ହେଲା ତକ୍ ଛାନିଦେମା। ଇଆଡ଼େ ଶିରା ବି ହଉଛେ, ନି ହେବାର୍ ତାଲି। ଦେଖୁନ୍, ଇଟା ଶିରା ହେଇଗଲା, ବନ୍ଦ କରିଦଉଛେଁ। ଆଉ ଇଟା ପୁଆ ବି ହେଇଗଲା। ଡାଇରେକ୍ଟ ଇଟାକେ ଶିରା ନେ ଦେଇଦେମା, ଯେହେତୁ ଇଟା ଶିରା ଶୋଷି ନେବା ମିଠା ଆଇଟମ୍ କିନି। ତାପରେ ଏନ୍ତା କରି ଆର୍ ଛାନିଦେମା। ଦେଖୁନ୍, ଇଟା ସବୁକେ ଇଟା ଏନ୍ତା କରି ମାଲପୁଆ ବନେଇଦେନି, ଛାନି ଦେଇଛେଁ। ଆପଣମାନକେ ଏନ୍ତା ଦେଖେଇ ବି ଦଉଛେଁ, କେତେ ସୁନ୍ଦର ମାଲପୁଆ ହେଇଛେ। ଦେଖୁନ୍ ଇଟା। ଆର୍ ଆପଣମାନେ ବି ଘାଏ ଇଟା ଟ୍ରାଏ କରୁନ୍, କେନ୍ତା ଲାଗୁଛେ କମେଣ୍ଟ କରବେ। କେତେ ସୁନ୍ଦର ଦିଶୁଛେ। ଟ୍ରାଏ କରୁନ୍ ଆର୍ କମେଣ୍ଟ କରବେ। ମୋର୍ ଭିଡ଼ିଓ ଯଦି ଆପଣମାନକୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରୁନ୍। ଆଉ ପୁଣି ଥରେ ଆପଣମାନକୁ ଆଡ଼ଭାନ୍ସ ହାପି ହୋଲି। ସୁସ୍ଥ ରହୁନ୍, ସୁରକ୍ଷିତ ରହୁନ୍। ବାଏ ବାଏ, ରଖୁଛେଁ। ଆଜିର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ।